Hello guys, welcome to my new vlog. ତ ଏବେ ଜଷ୍ଟ ଉଠଲା ପରେ ଏଟା ବାହାରେ ବି ହାଲକା ହାଲକା ବର୍ଷା ହଉଛେ। ଚାଲ, ତମକେ ଦେଖଉଛେ। ଆଜି ରଥ ବି ଅଛି, ତ ରଥ ବି ଦେଖି ଯିମା, ସବୁ ଦେଖାମି ତମକେ। ଦେଖଉଛେ। ଚାଲ, ଏଟା ହାଲକା ହାଲକା ଆମର୍ ସ୍ଲାବ୍ ଉପରକେ ଆସିକି ଦେଖଉଛେ ତମକେ। ବର୍ଷା ହଉଛେ, କାଲି ସନ୍ଧ୍ୟାରୁ ଏକା ବର୍ଷା ହେଲାନ। ମସ୍ତ ଭିଉ ଆସୁଛେ, ବର୍ଷା ହଉଛେ ଯେ। ଚାଲ ଦେଖ। ବର୍ଷା ବହୁତ ହଉଛେ। କାଲି ବୋଲେ ସନ୍ଧ୍ୟା 5 ବଜେରୁ ଏକା ବର୍ଷା ଷ୍ଟାର୍ଟ ହେଲା। ତ ଏବେ ତକ୍ ହଉଛେ ତାଲି 7 ବାଜିଲାନ, 7:30 ପାଖାପାଖି ହେଇ ସାରିଲାନ, ତ ବର୍ଷା ନାଇଁ କମବାର୍ ତାଲି। ବର୍ଷା କମଲା ପରେ ବର୍ଷା, ମୁଇଁ ସ୍ଲାବ୍ ଉପରେ ଅଛେ, ଆମର୍ ସ୍ଲାବ୍ ଉପରେ ଅଛେ ତାଲି ମୁଇଁ ଦେଖୁଛେ। ଅନ୍ଧାର ଲାଗୁଥିବ, ଏଟା ଆମର୍ ସ୍ଲାବ୍, ଆମର୍ ଏଇ। ତ ଦେଖ ଏଠି। ଏବେ ଯେନ୍ ବର୍ଷା ଛାଡ଼ଲା ପରେ ଏଟା ଆମେ ଆସ୍ଲୁ ଡେଙ୍ଗ୍ ଦେଖବାର୍ ଲାଗି ଆଇଥିଲୁ। କାଲିର ଆମର୍ ଗାଁର ଭିଡ଼ିଓ ନାଇଁ ବନେଇ, ଆମର୍ ପାଖେ ବି ରଥ ହେସି, ତ ସେଟା ଆମେ ଭିଡ଼ିଓ ନାଇଁ ବନେଇ, ଡେଙ୍ଗ୍କେ ଦେଖବାର୍ ଲାଗି ଆଇଛୁ। ଟିକେ ଦେଖ। ଜୋରେ ରଥ, ଜୋରେ ଜୋତର। ତ ଏଛିନ୍ ଠିକ୍ ଆସୁନି କେ। ତ ଆମେ ଏଛିନ୍ ରଥ ଘିଚି ସାରଲା ପରେ ଏଟା ଯାଉଛୁଁ ଗୁଟେ ଜାଗାକେ, କୁମ୍ଭାରୀ। ବେକାର କରିଦେଲେ। ବେକାର କରିଦେଲା। କ୍ୟାମେରାକେ। ତାର ଚପଲ ଛିଡ଼ିଗଲା। ଯିମା, ଚଲ। ଯିମା, ଚଲ, ଗାଡ଼ି ବାହାର କର ଭାଇ। କେତେ ଭିଡ଼ ହେଇଛେ ଦେଖ, ଗାଡ଼ି ପୁରା ସାରା। ଆବେ ଉଲ୍ଟା ଧରଛି। ତ ଚଲ ଯିମା ଆଉ ଗୁଟେ ଜାଗାକେ। ଚଲ ଆଉ ଗୁଟେ ଜାଗା ଯିମା। ଚଲ ଦେଖଉଛୁଁ ଆଉ ଗୁଟେ ରଥଯାତ୍ରା। ଏଟା ତ ଗୁଟେ ରଥଯାତ୍ରା ଦେଖି ସାରଲେ ନାଇଁ ଭାଇ। ହେନଟା ସରବା ନା କେଁ? କାଇଁ ସରବା? ଚାଲ, ସେନକେ ଗଲା ପରେ ଦେଖଉଛେଁ। ନାଇଁ ରେ। ଓ ମାମୁଁ, ଓ ମାମୁଁ। ଏଟା ମାମୁଁ ସେଟଅପ୍ ଏବେ ଦେଖ। ଚଲୋ ଭାଇ, ଶସ୍ତା ଲାଗଲା। 150ଟା 200 ହେଲା। 150ଟା 200 ହେଲା। ଆରେ ଘରକେ ଗଲେ ପସ୍ତାବ, ଇନେ କିଣି ନେଇଥ ଆଗରୁ ବାଲା। ଦେଖେ ଦେ। ଆଉ ଟିକେ ଦୁରିଆ କରିଦେ ମାମା। ଦୁରିଆ କର ଟିକେ। ମୁଇଁ ପାଖେ ଅଛେଁ କି ନି? ଆଉ ଭିଡିଓଟେ କରବୁ ଯା, ହେଡୁ। ଏନ୍ତା ଅଛେ ନା, ହେଟା କ୍ୟାମେରା ଚାଲିଛେ, ହେଟା ଅନ୍ କର। ଆରେ ଭାଇ। ଏ ମାମୁଁ। ହଁ, ମୋର୍ ପ୍ୟାଣ୍ଟ ଚେଞ୍ଜ କରି ଆସେ। ଏଇଟା ଆମର ଦୁକାନ ଅଛେ। ଦୁକାନ। ଆସ। ହରେକ ମାଲ 20 ଟଙ୍କା ଲେଖା ସବୁ। ଯେବେ ବର୍ଥଡେ ପାର୍ଟିରେ ବି ଦରକାର ହେବା ବେଲେ ଆମକେ କଣ୍ଟାକ୍ଟ କରବ, ବୁଝିଲ କେଁ? ହଏ। କହ ଟିକେ, କହ। ଏ ମାମୁଁ। କାଣା? ରଥଯାତ୍ରା ଦେଖି ଆସିକରି କାଣା, 2 ବର୍ଷ ବାଦରେ ଏଇଟା ହଉଛେ ରଥ। 140। 140। 150 रुपया देगा। 140 ଭାଇ, 140। ଦେଖ, ଦେଖ, ବାଦ ମେଁ ନାଇଁ ମିଲେଗା, ପଛତାଓଗେ, ପଛତାଓଗେ। ଆଇସ୍କ୍ରିମ୍ ଖାଇବାର ମନ ଲାଗଲେ ଆଇସ୍କ୍ରିମ୍ ଖାଇବ, ଫୁଗା କିଣବାର ମନ ଲାଗଲେ ଫୁଗା କିଣବ। ଇଆଡ଼େ ଆଇସ୍କ୍ରିମ୍ ଅଛି, ଇଆଡ଼େ ବି। କେତେ ଭିଡ଼ ଭିଡ଼ ଅଛନ୍, ଦେଖେ ଦେ। ଭିଡ଼ଟା 2 ବର୍ଷ ପରେ ହେଇଛେ ତ, ସେଥିଲାଗି ବହୁତ ଭିଡ଼ ହଉଛେ।